ଆଜ୍ଞା ନମସ୍କାର, ଆସୁନ୍ ଆଜିର୍ ଟପ୍ ମୁଖ୍ୟ ଖବର ଉପରେ ନଜର ପକାମା। ନଜର ପକାବାର ଆଗରୁ ଆପଣମାନେ ଯଦି ବି ନୂଆ ନୂଆ ମୋର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ ଆର୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଯାର୍ ପିଲା ଟୁକେଲକେ ପରହୁକେ ବିହା କରବେ ବେଲେ ଆପଣମାନେ ଏବେଠାନୁ ଯାଇକରି ସୁନା ଘିନିଥୁନ୍, କାଁଯେ ବଲେ ସୁନା ରେଟ୍ ବହୁତ କମିଛେ। ସୁଭଦ୍ରା ଯୋଜନାକେ ନେଇକରି ବହୁତ ମା ମାନେ ଅପେକ୍ଷା କରିଛନ୍। ସୁଭଦ୍ରା ଯୋଜନା ହଉଛେ ରାଖୀ ପୂର୍ଣ୍ଣିମା ଦିନେ ମିଲବା ବୋଲିକରି ଆମର୍ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ମ୍ୟାଡ଼ାମ ଘୋଷଣା କରିଛନ୍। ପିଏମ୍ କିଷାନ ଆଜି ତକ୍ କେନ୍ସି ଡେଟ୍ ଘୋଷଣା ନେଇ ହେବାର୍ ତାଲି। ଗଲା ବର୍ଷର୍ ଜୁନ୍ ମାସେ ପଡ଼ିଥିଲା, 18 ତାରିଖ ପଡ଼ିଥିଲା। ଏବେ ଦେଖମା ବଲେ 18ରୁ 25 ଭିତରେ ପଡ଼ିପାରେ। ଆନୁମାନିକ ଦେଖମା ବଲେ 18ରୁ 25 ଭିତରେ ପିଏମ୍ କିଷାନ ପଡ଼ିପାରେ। ଦେଖୁନ୍, ଯେନ୍ ଭାଇମାନେ 50 ସ୍ତରରୁ ଉପରକେ ଫୋନପେ ବାଲାନ୍ସ ଚେକ୍ କରୁଛନ୍, NPCIର ନୂଆ ରୁଲ୍ ଆସିଛେ। 50 ସ୍ତର ଦିନକେ ଆପଣମାନେ ବାଲାନ୍ସ ଚେକ୍ କରବେ ବଲେ ଆପଣକେ 50ରୁ 100 ଟଙ୍କା ତକ୍ ଫାଇନ୍ ଭରବାକେ ପଡ଼ବା। ପଖାଲ୍ ନେ ଉଇଲ୍ ଗୁଟେ ନି ଖାଇଲେ ମଜା ନି ଲାଗେ ଆଜ୍ଞା, ବୁଝଲେ କି ନି? ଉଇଲ୍ ରେଟ୍ ଏବେ ଫେର୍ କାଏ ବଢ଼ି ବସଲାନେ। କାଁ ହେଲା ଯେ ବେଲେ ପାଏନ୍ ବର୍ଷା ହେବାର୍ ଯୋଗୁରୁ ଉଇଲ୍ ମାନେ ପାଚିକରି କୁହି ଯାଇଛେ, ସେଥିର୍ ଲାଗି ଉଇଲ୍ ରେଟ୍ ଟିକେ ବଢ଼େଇ ଦେଇଛନ୍। 5ରୁ 10 ଭିତରେ ଏନ୍ତା ବଢ଼ିଛେ ବୋଲି କହୁଛନ୍। ଉଇଲ୍ ରେଟ୍ ଟିକେ ବଢ଼ିଛେ, ଉଇଲ୍ ଖାଇବାର୍ ଟିକେ କମ୍ କରୁନ୍ ଆଜ୍ଞା, ବୁଝଲେ କି ନି? କରୋନା ଭାଇରସ୍ ଫେର୍ କାଏ ବଢ଼ି ବସଲାନେ ଆଜ୍ଞା, ବୁଝଲେ କି ନି? ଆପଣମାନେ, ଆମେମାନେ ଫେର୍ କାଏ ଆଗର୍ ଭଲିଆ ଘରୁ ବାହାରକେ ନି ବାହାରିମା, ମୁହେଁ ମାସ୍କ ଲଗାମା, ହାତକେ ବାରମ୍ବାର ଧୁଇମା ବଲେ ନିହାତି ଭାବରେ ଫେର୍ କାଏ କରୋନା ପଲାବାର୍ ବହୁତ ଚାନ୍ସ ଅଛେ ଆଜ୍ଞା, ବୁଝଲେ କି ନି? ଯେନ୍ ଭାଇମାନେ +3 ଆଡମିସନ୍ ଏବେ ତକ୍ ନି କରବା ତାଲି, ବ୍ୟସ୍ତ ହେବାର୍ କିଛି କାରଣ ନିନା ଆଜ୍ଞା। +3 ଆଡମିସନ୍ ଡେଟ୍ ଘୁଚେଇ ଦିଆହେଇଛେ, ଜୁନ୍ 4 ତାରିଖ ତକ୍ ଘୁଚା ହେଇଛେ। ଆପଣମାନେ ଯେନ୍ ଯେନ୍ +3 ଆଡମିସନ୍ ଅନଲାଇନ୍ ନି କରବା ତାଲି, ସେମାନେ ଜଲ୍ଦି ଯାଇକରି ଅନଲାଇନ୍ କରି ପକଉନ୍। ଆଜ୍ଞା, ଆପଣମାନକେ ଯଦି ବି ମୋର୍ ସମ୍ବଲପୁରୀ ନ୍ୟୁଜ୍ଟା ଭଲ୍ ଲାଗଲା ବଲେ ଆମର୍ ଭିଡିଓକେ ଲାଇକ୍ ଗୁଟେ କରିଦେବେ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେବେ। ଧନ୍ୟବାଦ।